ଦୁହି ଜନର୍ ଭାଗ ବଟା। ବାବୁ, ଦେଶୀ ହୋ। ସବୁଆଡୁ ବୁଲି ଆସଲି, ହେଲେ ନାଇଁ ଦେଖଲି ତୋର ଏନ୍ତା। ହଁ ମୋର୍ ଜାନ୍, ସବୁଆଡୁ ବୁଲି ଆସଲି, ହେଲେ ନାଇଁ ଦେଖଲି ତୋର ଏନ୍ତା। ଭଲ୍ ପାଉଛୁ ବୋଲେ ସିଧା ସିଧା କହିଦେ, କାଏଁ ଯେ ଦେଖିକରି ହସୁଛୁ ଏନ୍ତା। A few moments later. Hello guys, Babal blog YouTube channel ଆପଣମାନକେ ସ୍ୱାଗତ କରୁଛେଁ। I Hope ଆପଣମାନେ ବହୁତ ଭଲରେ ଥିବେ ଆଉ ମୁଇଁ ବହୁତ ଭଲରେ ଅଛେଁ। ଭାଇ, ଆଜି ଆଇଛୁଁ ଇଆଡ଼େ ବୁଲବାର୍ ଲାଗି। ଆଉ ଭାଇ, ମୋର୍ ସାଙ୍ଗେ ଇଟା ଗୋଟେ ସାଙ୍ଗ ଗୋଟେ ବି ଅଛେ, ତାର୍ ସାଙ୍ଗେ ଗଲେ ଇଟା ସେ କେନ୍ ଆଡ଼େ ଯାଉଥିଲା ଭାଇ, ଆଉ ମୋର୍ ସାଙ୍ଗେ ଯିବା ଲାଗି ଚାହୁଁଛେ। ଆଉ ଯିମା ଆମେ ସେ ଆଡ଼େ ଫୋର୍ ଲେନ୍ ଆଡ଼େ। ଆଉ ଚାଲ, ଗଲା ପରେ ଏକା ଦେଖା ଆମା, ବ୍ଲଗ୍‌ରେ ବନି ରହ। ଆଉ ଫାଇନାଲି ଗାଇସ୍, ବାହାରି ଗନୁ ଏବେ। ଚାଲ, ଦେଖୁଛେଁ, ମୋର୍ ସାଙ୍ଗ ଆଗଲି ଆଗଲି ବାହାରିଲେନେ ଭାଇ। ଆଉ ଏବେ ଯିମା ଚାଲ। ଦୁହି ଜନର୍ ଭାଗ ବଟା। ବାବୁ, ଦେଶୀ ହୋ। ଆଉ ଏଇଟା ଦେଖ, ଆମର୍ ଦା ଗୋଟେ ଦେଖ, ନୂଆ ନୂଆ ଫ୍ରେଣ୍ଡ ମାନେ ଅଛନ୍। ଏଇ ବହୁତ ଭଲ୍ ବନାସନ୍ ଭାଇ, କେବେ ଆସବ ବୋଲେ ଖାଇବ ଏ ପାଖେ। ଆଉ ଦେଖ, ବାଘମୁଡ଼ା ବସ୍ ଷ୍ଟପ୍ ନେ ଦେଖେଇ ଦଉଛେଁ, ଦେଖ। ଇନ ଫୋନ୍ ପେ ସବୁ କିଛି ଚଲସି। ଆଉ ଇଟା ମୋର୍ ତିନ୍, ଚାର୍, ପାଞ୍ଚ ଜଣ ଭଲିଆ ଅଛନ୍ ମୋର୍ ଫ୍ରେଣ୍ଡ ମାନେ। ଆଉ ଚାଲ ଭାଇ, ଖେଇ ସାରମା ତେବେ ଏକା ଦେଖାମି। ଆଉ ଭାଇ, ଦେଖଲ କେନ୍ତା କେନ୍ତା ଖାଏନୁ ଯେ। ଆଉ ଭାଇ, କାଣା କହେମି ଭାଇ, ଏନ୍ତା ଗୋଟେ ମୋର୍ ଫ୍ରେଣ୍ଡ ଅଛେ ନା, ବେଲେ ମୋର୍ ସାଙ୍ଗ ଗୋଟେ, ସେ ଅଧା ଭାଗ ମତେ ଏକା ଦେବା, ତାପରେ ସେ ଖାଏବା ଭାଇ। ଆଉ କେଭେ ନି କହେ କି ସେ ମତେ ଖୁଆ କି କାଣା ବୋଲିକିନା, ଫେର୍ ବି ମୋର୍ ମନରେ ମୁଇଁ ତାକେ ଖୁଆସି ଭାଇ। ଆଉ ଦେଖଲ, ଏନ୍ତା ହି ଫ୍ରେଣ୍ଡ ତମର୍ ଭିତରେ ଯଦି ଅଛେ ବେଲେ କହେବ ମତେ ଭାଇ। ଆଉ ଚାଲ, ଏବେ ଅଛେ ମୁଇଁ ଇଟା ସାଇକେଲରେ, ଆଉ ଯାଉଛେଁ ଏବେ ସିଧା ଡାଇରେକ୍ଟଲି ଘର୍। ଆଉ ସନ୍ଧ୍ୟା ଟାଇମ୍‌ରେ ଫେର୍ ଦେଖା ଭାଇ। ଆଉ ପଛଆଡ଼େ ଗୋଟେ ହେଟା ଆସୁଛେ, ଦେଖି ପାରୁଥିବ, ଏ ଆସୁଛେ ଭାଇ। ଆଉ ଚାଲ, ଦେଖଉଛେଁ, ସନ୍ଧ୍ୟା ଟାଇମ୍‌ରେ ଫେର୍ ରିଲ୍ସ ବନାବାର ଅଛେ ଭାଇ, ହେତ୍କି ଟାଇମ୍‌ରେ ଫେର୍ ଦେଖା ଆମେ। ଆଉ ଚାଲ, ବ୍ଲଗ୍‌ରେ ବନି ରହ। A few moments later. ଆଉ ଫାଇନାଲି ଗାଇସ୍, ଆମେ ଆସିଗନୁ ରିଲ୍ସ ବନାବାର ଲାଗି। ଦେଖି ପାରୁଥିବ, ମୋର୍ ସାଙ୍ଗେ ମାଇକ୍ ବି ଅଛେ, ଆଉ ତିନିଟା ଫ୍ରେଣ୍ଡ ମାନେ ଏଇଟା ଦେଖି, ମୋର୍ ସାଙ୍ଗ ମାନେ ଏଇଟା। ଆଉ ଚାଲ ଯିମା ଏବେ ଟିକେ ଫ୍ରେଶ୍ ହମା ଭାଇ, ହେନ ବୋର୍ ଚଲୁଛେ ଇଆଡ଼େ। ଆଉ ଚାଲ ଦେଖା ଆମା ତାପରେ ଏକା, ବ୍ଲଗ୍‌ରେ ବନି ରହ। ଆଉ ଭାଇ, ଫ୍ରେଶ୍ ହେଇ ସାରଲା ପରେ ଆମର ଭିଡ଼ିଓ ସୁଟିଂ ଚଲୁଛେ, ଦେଖି ପାରୁଥିବ। ମୋର୍ ଜାନ୍, ସବୁଆଡୁ ବୁଲି ଆସଲି, ହେଲେ ନାଇଁ ଦେଖଲି ତୋର ଏନ୍ତା। ହଁ ମୋର୍ ଜାନ୍, ସବୁଆଡୁ ବୁଲି ଆସଲି, ହେଲେ ନାଇଁ ଦେଖଲି ତୋର ଏନ୍ତା। ଭଲ୍ ପାଉଛୁ ବୋଲେ ସିଧା ସିଧା କହିଦେ, କାଏଁ ଯେ ଦେଖିକରି ହସୁଛୁ ଏନ୍ତା।